ବର୍ଷା ଦିନ, ଇହାଦେ ଏନ୍ତା ବହୁତଟେ ଖବର ସାମ୍ନାକେ ଆସୁଛେ, ଯେନେ ସାପ୍ ଚାବି କରି ବହୁତଟେ ଲୋକଙ୍କର ଜୀବନ ଯାଉଛେ। ଯାହାକେ ସାପ୍ ଚାବଲା, ତାର୍ ଉତାରୁ କାଣା କରାଯିବାର କଥା, ତାକେ ନେଇକରି ବହୁତଟେ ଭୁଲ ବିଶ୍ୱାସ ଲୋକଙ୍କର ଭିତରେ ରହି ଆସିଛେ, ଯେନ୍ଟା ଲୋକ୍ ହେନ୍ତା ହିଁ କରବାର୍ କଥା ବୋଲିକରି ଭାବି ଆସିଛନ୍, କରସନ୍। ଆର୍ ବହୁତଟେ ସମୟାନେ ଦେଖବାର୍କେ ମିଲସି ଯେ ସେଠାନେ ସାପ୍ ଚାବିଥିବାର ଲୋକଟେକର୍ ଜୀବନ ବି ଯାଏସି। ତ ସେନେ ଲୋକଙ୍କୁ ଠିକ୍ ସେ ସଚେତନ ହେବାରଟା ବହୁତ ଜରୁରୀ ଯେ ସାପ୍ ଚାବି ବି ଦେଲା ବଏଲେ ତାର୍ ଉତାରୁ କାଣା କରବେ। ସେ ନେଇକରି ଓଡ଼ିଶା ସରକାରଙ୍କର ଆଡ଼ୁ ଗୁଟେ ମାର୍ଗଦର୍ଶିକା ଦିଆଯାଇଛି। ସେନେ ଯେନ୍ 11ଟା ପଏଣ୍ଟ ଦିଆହେଇଛେ, ତାକେ ଯଦି ଦେଖମା, 1 ନମ୍ବରରେ ଯାହା କୁହା ହେଇଛେ ଯେ ସମିଆ ବେଶୀ ବର୍ବାଦ ନାଇଁ କରି କରି ଯେତେ ଜଲ୍ଦି ହେବା ଆହତ ଲୋକଙ୍କୁ ପାଖର ସରକାରୀ ଡାକ୍ତରଖାନାକେ ନେଇଯାଉନ୍। ସାପ୍ ଚାବିଥିବାର ଲୋକଙ୍କୁ ସ୍ଥିର ଆର୍ ଶାନ୍ତ ରଖୁନ୍, ସାହସ ଆର୍ ସାନ୍ତ୍ୱନା ଦେବାକେ ଚେଷ୍ଟା କରୁନ୍। ଆହତ ଲୋକଙ୍କୁ ଏକଲା ନାଇଁ ଛାଡୁନ୍ କି ତାଙ୍କୁ ଶୁଇବାର୍କେ ବି ନାଇଁ ଦଉନ୍। ଯେନ୍ ଜାଗାନେ ସାପ୍ ଚାବିଥିବା, ସେ ଅଙ୍ଗକେ ହଲଚଲ୍ ନାଇଁ କରୁନ୍ କି ଯାହାଙ୍କୁ ଚାବିଛେ ତାଙ୍କୁ ଚାଲବାର୍କେ ବି ନାଇଁ ଦଉନ୍। ଯେନ୍ଠାନେ ସାପ୍ ଚାବିଥିବା, ସେ ଅଙ୍ଗନୁ ମୁଦି, ବ୍ରେସଲେଟ୍ କି ଅଲଗା କିଛି ଅଳଙ୍କାର ପିନ୍ଧିଥିଲେ କି ଘଣ୍ଟା ପିନ୍ଧିଥିଲେ କି ଜୁତା ପିନ୍ଧିଥିଲେ, ସେ ସବୁକେ ବାହାର କରିଦଉନ୍। ଯେନ୍ ଜାଗାନେ ସାପ୍ ଚାବିଛେ, ସେଠାନେ ରସି କି ତାର୍ ନାଇଁ ବାନ୍ଧୁନ୍। ସେ ଜାଗାନେ ଛୁରୀ କି କେନ୍ସି ହତିଆର୍ନେ ଖଣ୍ଡିଆ କରି କରି ରକ୍ତ ବାହାର କରବାର୍କେ ଚେଷ୍ଟା ନାଇଁ କରୁନ୍। ସେ ଜାଗାନେ ଟୁଣେ ଚୁସି ଚୁସି କରି ବାହାର କରବାର୍କେ ବି ଚେଷ୍ଟା ନାଇଁ କରୁନ୍। ସାପ୍ ଚାବିଥିବାର ଜାଗାନେ ବରଫ ମାଲିସ୍ ବି ନାଇଁ କରୁନ୍। ଭୁଲ ବିଶ୍ୱାସନେ ଗୁଣିଗାଡ୍ଡି କି ଝଡ଼ା ଫୁଙ୍କାନେ ବିଲକୁଲ ବି ସମିଆ ବର୍ବାଦ ନାଇଁ କରୁନ୍। ଆହତ ଲୋକଙ୍କୁ ନିଶା ଜିନିଷ୍ କି ଚେରି ମୂଲି ଇସବୁ ନାଇଁ ଦଉନ୍ କି ସେ ଜାଗାନେ କେନ୍ସି ପ୍ରକାର ଔଷଧ ବି ନାଇଁ ଲଗଉନ୍। ଆର୍ ଗୁଟେ ଜରୁରୀ କଥା ଯେନ୍ଟା ଲୋକମାନେ ଜାନବାର୍ କଥା ଯେ ସବୁ ଜିଲ୍ଲାର ମୁଖ୍ୟ ଡାକ୍ତରଖାନା ଆର୍ ଉପଖଣ୍ଡ ସ୍ତରୀୟ ଡାକ୍ତରଖାନାମାନକୁ ଇଥିର୍ ଲାଗି ଚିକିତ୍ସା କରାଯିବାର୍ ଲାଗି ସବୁ ପ୍ରକାର ପ୍ରସ୍ତୁତି ରହିଥିସି। ଯେନ୍ମାନକୁ ବି ସାପ୍ ଚାବୁଛେ, ସେମାନକୁ ଠିକ୍ ସମୟାନେ ଡାକ୍ତରଖାନାକେ ନିଆଗଲେ ଠିକ୍ ସେ ଚିକିତ୍ସା ବି କରାଯାଉଛି। ହସ୍ପିଟାଲମାନକୁ ଆଣ୍ଟିଭେନମ୍ ଇଞ୍ଜେକ୍ସନ୍ ମହଜୁଦ ରହିଛେ, ସେଥିର୍ ଲାଗି ହସ୍ପିଟାଲମାନକୁ ଏକ୍ସପର୍ଟ ଡକ୍ଟର ବି ରହିଛନ୍। ଗୁରୁତର ହିସାବେ ଇ କଥାକେ ସରକାର ନେଇଥିବାର ବେଲକେ ସବୁ ହସ୍ପିଟାଲମାନକୁ ରୋଗୀ ଯେନ୍ତା ଠିକ୍ ସମୟାନେ ଆର୍ ଠିକ୍ ଚିକିତ୍ସା ପାଏବେ, ସେଥିର୍ ଲାଗି ସବୁ ବ୍ୟବସ୍ଥା କରାଯାଉଛି। ଲୋକ୍ ଖାଲି ଇ ସବୁ ବାବଦେ ସଚେତନ ହେବାର କଥା ଆର୍ ଠିକ୍ ସମୟାନେ ହସ୍ପିଟାଲ ପହଞ୍ଚିବାରଟା ବହୁତ ଜରୁରୀ।